ଆଜି ଆଇଛୁଁ ଶିବ ମନ୍ଦିର। ତ ଆପଣମାନେ ସମସ୍ତେ ଜାଣିଥିବେ, ଆଜି ହେଲା ଶିବରାତ୍ର। ଆଉ ଶିବରାତ୍ର ବେଲେ ଆପଣମାନକେ ସମସ୍ତେ ପବିତ୍ର ମହାଶିବରାତ୍ରିର ଶୁଭକାମନା ଏ। ଆଉ ଭିଡ଼ ଅଛେ କେନ୍ତି ମନ୍ଦିରରେ, ଆମେ ଦେଖି ଦେଖମା ଶିବ ମନ୍ଦିରରେ। ତ ଆକ୍ଚୁଆଲି ଆମେ କୋରାପୁଟରେ ସମସ୍ତେ ଫ୍ୟାମିଲି ଅଛୁ, ଆପଣମାନେ ଜାଣିଥିବେ। ତ କୋରାପୁଟର ମନ୍ଦିରରେ, ଶିବ ମନ୍ଦିରରେ କେତେ ଭିଡ଼ ଅଛେ ଆପଣମାନେ ଦେଖିପାରୁଥିବେ। ବହୁତ ଲାଇନ୍ ଲାଗିଛନ୍ ଇନେ। କାଏଁ ଯେ କି ଇ ଦିନଟା ନେଇସିକି ସବୁ ଭକ୍ତମାନେ ୱେଟ୍ କରିଥିସନ୍, ଯେନ୍ଟା କି ଆମେ ଶିବ ଭଗବାନ ପାଖେ ଆଜି ଦର୍ଶନ କରବୁ ଶିବରାତ୍ରରେ ବୋଲିକରି। ତ ସେତ୍କି ଭିଡ଼ ଭିତରେ ଆମେ ଟିକେ ଦୀପ ଲଗେଇ କରି ଆଗରେ ଟିକେ ପୂଜା କରିଦେଲୁ ବାହାରେ ଟିକେ। ଆଜିକି ଆର୍ ତାପଛେ ଲାଇନ୍ ଲାଗବାର ଅଛେ, ଲାଇନ୍ ଲାଗବା ବୋଲେ ଘଣ୍ଟେ 2 ଘଣ୍ଟା ଲାଇନ୍ ଲାଗବାକୁ ପଡ଼ବା। ତ ସେନର୍ ଲାଗି ଆମେ ଟିକେ ଫ୍ୟାମିଲି ଫଟୋ ଟିକେ ଫଟୋ କାଢ଼ି ଗଲୁ। କାଏଁ ଯେ କି ଶିବ ଭଗବାନ ପାଖର୍ ଯାଉଛୁଁ ଆଜି ଶିବରାତ୍ର ବୋଲେ ଇ ଜିନିଷଟା ଗୁଟେ ନେଟ୍ରେ ଥାଉ, ଫ୍ୟୁଚର୍ରେ ଆମେ ଆମର୍ ଛୁଆ ପିଲା ବି ଦେଖିପାରବେ, ସମସ୍ତେ ବି ଦେଖିପାରବେ। ବହୁତ ବଢ଼ିଆ ଲାଗ୍ବା ଯେ ଆମେ ଲାଡୋ ବି ଦେଖିପାରବା, କାଏଁ ଯେ କି ବଡ଼୍ ହେଲା ବେଲେ ଯେ ମୋର୍ ବାପା ଏନ୍ତି ଯାଇଥିଲେ, ମୋର୍ ମା ବି ଯାଇଥିଲେ, ଆର୍ ଏତେ ଭିଡ଼ ଥିଲା, ଆମେ କୋରାପୁଟ ନେ ରହୁଥିଲୁ ବୋଲିକରି। ତ ସେନର୍ ଲାଗି ଇଣ୍ଟରନେଟ୍ ଜମାନା ପଳେଇ ଆସ୍ଲାନା, ଆରାମ ସେ ଆପଣମାନେ ବି ଭିଡ଼ିଓ ଫିଡ଼ିଓ ଟିକେ ବନନ୍, ଆରାମ ସେ ଫେସବୁକ୍ରେ ଅପଲୋଡ଼ କରନ୍ କି ୟୁଟ୍ୟୁବ୍ରେ ଅପଲୋଡ଼ କରନ୍, ରଖିଦେଇଥିଅନ୍। ତ ଏତେ ଭକ୍ତମାନେ ସମସ୍ତେ ପୁରା ଇନେ ଦୀପ ଲଗଉଛନ୍ ଆର୍ ବହୁତ ଭିଡ଼ରେ ବି ରହୁଛେ। କାଏଁ ଯେ କି ସମସ୍ତେ ଗୁଟେ ଦିନ୍କେ ଏକା ଜଗିଥିସନ୍, ଯେନ୍ଟା କି ଶିବ ଭଗବାନକେ ପ୍ରାର୍ଥନା କରବା ଲାଗି। ଆଉ କାଏଁ ଯେ କି ମହାଶିବରାତ୍ରି ଆପଣମାନେ ତ ସମସ୍ତେ ଜାନିଥିବେ। ତ ମନ୍ଦିର୍କେ ଯିବା ଆଗରୁ ନନ୍ଦୀ ମହାରାଜକେ ଟିକେ ପୂଜା କରାଯାଇସି, ଆର୍ ନନ୍ଦୀ ମହାରାଜକେ ଟିକେ ଆମେ ବି ଟିକେ ପୂଜା କରିଦେଲୁ ମନ୍ଦିର୍ ଯିବା ଆଗରୁ ଭିତରକେ। ଆଉ ବହୁତ ବଢ଼ିଆ, କାଏଁ ଯେ କି ଭଗବାନ ତ ଆଜି ଧ୍ୟାନରେ ଏକା ଥିସନ୍, ତ ନନ୍ଦୀ ମହାରାଜକେ ଏକା ଯାହା ବି କହିଲାଗସନ୍। ତ ଲାଡୋ ଏଇ ପାଖେ ନେଇସିକି ସବୁବେଲେ ଖାଲି ଇଆଡ଼େ ସିଆଡ଼େ ଏକା ଦେଖୁଥିସି। ଆଉ ଶ୍ରୀନୁର୍ କଥା ମୁଇଁ ଆର୍ କାଣା କହିବି ତାକେ, ଖାଲି ଲାଡୋକେ ଆଜି ଦେଖିଦିଅନ୍। ଲାଡୋକେ ତ ଦେଖୁଥା ପରା ଲାଗୁଛେ ନା ପୁରା, ଖାଲି ଇଆଡ଼େ ସିଆଡ଼େ ଏକା ଦେଖୁଛେ। ନନ୍ଦୀ ମହାରାଜକେ ବି ଟିକେ ଦେଖି ଦଉଛେ ସେ ଲାଡୋଟା। ଆଉ ଭିତରେ ଜଗବା ଲାଗି ଆମର ଇନେ ପୁଲିସ ପ୍ରୋଟେକ୍ସନ୍ ବି ବହୁତ ବଢ଼ିଆ କରିଛନ୍, କାଏଁ ଯେ କି ସମସ୍ତଙ୍କେ ଲାଇନ୍ରେ ଏକା ଛାଡୁଛନ୍ ଭିତରକେ। ଆଉ ଭିତରେ ଯେନ୍ତା କି ଆମେ ଏଣ୍ଟ୍ରି କଲୁ ପୂଜା କରବା ଲାଗି ଆଉ ମହାଦେବକେ, କାଏଁ ଯେ କି ବହୁତ ଦିନ ହେଇଗଲା ନା ମୁଇଁ ବି ମନ୍ଦିର୍ ନାଇଁ ଆଇସ୍ତେ, ତ ସେଥିର୍ ଲାଗି ଏକା ଡାଇରେକ୍ଟ ଶିବରାତ୍ରରେ ଏକା ମନ୍ଦିର୍ ପଳେଇ ଆସ୍ଲି। ଆଉ ଭଗବାନକେ ଟିକେ ପ୍ରାର୍ଥନା କଲୁ, ପୂଜା କଲୁ, ଆମେ ବି ପୂଜା କରବା ଲାଗି ଆସ୍ଲୁ ଇନେକେ, ପୂଜା ବି କରି ସାରଲୁ। ବହୁତ ବଢ଼ିଆ ଲାଗଲା, ପୂଜା ବି ବହୁତ ବଢ଼ିଆ ହେସି ମନ୍ଦିରଟା, ମୋକେ ବହୁତ ଖୁସି ଲାଗ୍ସି। ଆମେ ପୂଜା କରି କରି ଯେନ୍ତି ବାହାରକେ ପଳେଇ ଆସ୍ଲୁ ନେଇସିକି ସମସ୍ତେ ପୁରା ଏଇ ଜାଗାରେ ଅଛନ୍। ତ ଜୟଶ୍ରୀ ସିନ୍ଦୁର ଲାଗିଛେ କି ନି ବୋଲିକରି ଦେଖୁଛେ ସେ ବି ଟିକେ। ଆର୍ ଆମେ ଟିକେ ଦେଖିଦେଲୁ ଯେ ଇନେ ଦୀପ ଲଗେଇଛନ୍, ସମସ୍ତେ ପୁରା ଦୀପ ସବୁ ଯାକ ଲଗେଇଛନ୍, ଉଜାଘର ମାନ ଲାଗିଛେ, ଆର୍ ଯେ ଉଜାଘର କରିଛନ୍ ଇନେ ଲଗେଇଛନ୍ ଦୀପ ବେଲେ ଡେ ଟାଇମ୍ରୁ ଏକା ଲଗେଇ ଦେଇଛନ୍। ବହୁତ ବଢ଼ିଆ ଇନେ ମାନସନ୍ ବି ଇନେ ଶିବରାତ୍ରଟା। ମୁଇଁ ବି ଟିକେ ଭଗବାନକେ ଟିକେ ପ୍ରାର୍ଥନା କରିଦେଲି, ଯେନ୍ତିକି ଯେ ଆମର୍ ପରିବାର ଆର୍ ଯେ ଯେ ମୋର୍ ଭିଡ଼ିଓ ମାନେ ଦେଖୁଛନ୍ ସମସ୍ତେ ପୁରା ଭଲରେ ଥାଉନ୍ ବୋଲିକରି। ଆଉ ବହୁତ ବଢ଼ିଆ, କାଏଁ ଯେ କି ଆମେ ଆଲତିକେ ଜଗଲୁ, ତ ଆଲତି ଆସି ସାରଲା ପରେ ନେଇସିକି ଆଲତି ଟିକେ ଟିକେ ସମସ୍ତେ ନେଇ ସାରଲେ, କାଏଁ ଯେ କି ଆଲତି ଜଗବାକେ ପଡ଼ସି। ତ ତା ପଛେ ପଣା ଆମକେ ପିଇବାର ଥିଲା, ତ ପଣା ଟିକେ ପିଇବା ଲାଗି ଜଗଲୁ, ପୁରା 1 ଘଣ୍ଟା ଜଗଲା ପରେ ମୋକେ ପଣା ମିଲଲା। ଆଉ ବହୁତ ବଢ଼ିଆ ଟେଷ୍ଟ ଲାଗୁଛେ ଆର୍ ବହୁତ ଭଲ୍ ବି ଅଛେ ପଣାଟା। ଏକ୍ଚୁଆଲି ପିଇବାର କଥା, ମନ୍ଦିର୍ ଆଇଛୁ, ନାଇଁ ପିଇଲେ ପଣା ମଜା ନାଇଁ ଲାଗେ। ତ ଆମେ ପଳେଇ ଆସ୍ଲୁ ତାପରେ ନେଇସିକି ଶ୍ରୀରାମ ମନ୍ଦିର୍କେ। ଆର୍ ସେନେ କାଣା କି ଭୋଗ ଖାଇବା ଲାଗି, ଅନ୍ନ ଭୋଗ ଖାଇବା ଲାଗି। ଆର୍ ଏତେ ଭିଡ଼ ଅଛନ୍ ମନ୍ଦିର୍ରେ ଯେ କୁହନି, ବାପରେ, ବହୁତ ଭିଡ଼ ଚାଲିଛେ ଇନେ। ଅନ୍ନ ଭୋଗଟା ଯିଏ ପାର୍ସଲ ନଉଛନ୍ ନଉଛନ୍, ଯିଏ ଖାଉଛନ୍ ବେଲେ ଖାଉଛନ୍, କାଏଁ ଯେ କି ବହୁତ ଭିଡ଼ ଅଛେ ଇନେ ଏଇ ଜାଗାରେ। ତ ଆମେ ବି ନେଇସିକି ଖାଇବା ଲାଗି ଇନେ ବସିଦେଲୁ। ଆଉ ସାଧା, କାଏଁ ଯେ କି ମୁଇଁ ମନ୍ଦିର୍ରେ ଏକା ପ୍ରିଫରେନ୍ସ ଦେସି ଯେ ସାଧା ଖାଇଲି ବେଲେ ମନ୍ଦିର୍ରେ ଏକା ଭଲ୍ ଲାଗ୍ସି। ତାହେ ସେଟା ଡାଲମା ଭାତ ବି ଥାଉ, ମାତ୍ର ମୋକେ ମନ୍ଦିର୍ ନେ ଖାଇବା ଲାଗି ସାଧା ଦିନରେ ବହୁତ ବଢ଼ିଆ ଲାଗ୍ସି। ତ ସମସ୍ତେ ଇନେ ବସିକରି ଆମେ ଆରାମସେ ଟିକେ ଖାଇଦେମୁ ବୋଇଲୁ। ତ ଶ୍ରୀନୁ ଟିକେ ବେଶୀ ଭୋକ୍ ଲାଗୁଛେ ବୋଇଲା, ତାର୍ ମା ଶ୍ରୀନୁକେ ଟିକେ ଖୁଆଇ ଦଉଛେ। ଆର୍ ଲାଡୋ ଖାଲି ସିଆଡ଼େ ସିଆଡ଼େ ଖାଲି ଦେଖୁଛେ ଇଆଡ଼େ। ଆର୍ ଖାଇ ଦେଖମା ମୁଇଁ ବି ଟିକେ କେନ୍ତି ଟେଷ୍ଟ ଅଛେ ବୋଲିକରି। ଭୋଗ ନା ଯେତେ ହେଲେ ବି ବହୁତ ବଢ଼ିଆ ବି ଲାଗଲା। ଆର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ।